ହ୍ୟାଲୋ ଏଭ୍ରିୱାନ୍, ଜୟ ମା ଚମ୍ପେଶ୍ୱରୀ। ସବୁ ବଡ଼ ବଡ଼ଖା ମାନକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଦେଖୁନ୍, ଏଟା 2 ନମ୍ବର ଦିନ, ମାନେ 2 ତାରିଖ, ଆଉ ଏଟା ମଣ୍ଡପରେ ହୋମ ଚାଲିଛେ, ପୂଜା ପାଠ ଚାଲିଛେ ଏଟା। ଆଉ 2 ନମ୍ବର ଦିନ ବେଶୀ ଭିଡ଼ିଓ ମୁଇଁ ବନେଇ ନାଇଁ ପାରି, କାଁ କରି କେଁ ରାତିରେ ଲେଟ୍ରେ ଶୁଇବାର ହେଲା, ତ ସକାଲୁ ମୁଇଁ 9 ବଜେକେ ଉଠଲି। 9 ବଜେ ଯେତେବେଲେ ଉଠଲି, ସମସ୍ତେ ବ୍ରେକଫାଷ୍ଟ ବନାବାରେ ରେଡ଼ି ଥିଲେ, ତ ତାକର୍ ସାଙ୍ଗେ କରି କୁରା ଲାଗଲି। ଆଉ ଖାଇ ସାରିଲା ପରେ ମୁଇଁ କାଦୁବାହାଲ ଯାଇଥିଲି କପଡ଼ା। ଆଉ ବ୍ରେକଫାଷ୍ଟ କରି ସାରିଲା ପରେ ବାପା କହିଲେ, ଯାଉଁ ଛୁଆକର୍ ଲାଗି ଡ୍ରେସ୍ ଫ୍ରେସ୍ ଆନମା କହିଲେ। ତ ବାପା ସାଙ୍ଗେ କାଦୁବାଲ ବାହାରି ଯାଇଥିଲି ଡ୍ରେସ୍ ଆନବାର୍ ଲାଗି। ଆଉ ଯେନ୍ ଦେଖୁଥିଲି ଟିକେ ଆଗରୁ ଭିଡ଼ିଓ ଯେନ୍ ଦେଖୁଥିଲି, ସେଟା କାଣା କେଁ ବହୁତ ଗାଁରୁ ବହୁତ ସାରା ବେଜି ମାନେ ଆସୁଥିଲେ। ବେଜି ମାନେ କାଣା କେଁ ବରୁଆ, ବରୁଆ ମାନେ ଆସୁଥିଲେ, ବହୁତ ସାରା ଆସିଥିଲେ। ଲାଷ୍ଟ ଦିନ ତ ଆଉ ବି ବହୁତ ଆସିଥିଲେ। ତ ସେଥିଟା ମୁଇଁ ସେଟା ଟିକେ ଟିକେ ଭିଡ଼ିଓ ବନେଇ ପାରିଥିଲି ମୋର୍ ଥିଲା ଭିତରେ। ଆଉ ଯେନ୍ଟା ମୁଇଁ ନାଇଁ ଥାଇ ବି, ଛୁଆମାନେ ଆମର୍ ବନାବନି କରିଥିଲେ। ତାପରେ ନୂତନ ଖୁଣ୍ଟ ଯେନ୍ ଏଟା ମା ମାହେଶ୍ୱରୀଙ୍କର, ଏଟା ସେ ଖୁଣ୍ଟ ସେ ଜାଗାରୁ ମଣ୍ଡପରେ ପୂଜା ହେଇ ସାରିକିନା ମନ୍ଦିରକେ ମାନେ ଖୁଣ୍ଟଟା ଗାଡ଼ବାର୍ ଲାଗି ଏଟା ଅନା ହେଇଛେ। ଆଉ ବାଟେ ରଖିକିରି, ମନ୍ଦିର ବାଟେ ରଖିକିରି ତାକର୍ କାଣା କାଣା ଯେନ୍ ପୂଜା ପାଠ କରବାର୍ କଥା, ଏଟା ପୂଜା ପାଠ କରୁଛନ୍। 2 ନମ୍ବର ଦିନ ମୁଇଁ ବେଶୀ ସାରା ଭିଡ଼ିଓ ବନେଇ ନାଇଁ ପାରି। ଇ ଖୁଣ୍ଟ ଗାଡ଼ି ସାରିଲା ପରେ ପୂଜା ପାଠ ଚାଲିଥାଏ କି ସରିଗଲା ପରେ ତାପରେ ଆମେ ଯାଇଛୁଁ ଅନ୍ନକୂଟ ଖାଇ, ଦ୍ୱିପହର ଟାଇମ୍। ତାପରେ ଖାଇ ଯାଇଛୁଁ। ଆଉ ମୁଇଁ, ତାମାନେ ଖାଇ ସାରିଲା ପରେ କୀର୍ତ୍ତନ ହେଲା, ତ ଡାଇରେକ୍ଟ କୀର୍ତ୍ତନ ନିକେ ଯାଇଛୁଁ ଆମେ। ଆଉ ଡ୍ରେସ୍ ଚେଞ୍ଜ କରବାର୍ ଲାଗି ଟାଇମ୍ ବି ନାଇଁ ମିଲଲା, ତ ମୁଇଁ ଖାଇ ସାରିକିନା ଆସଲି ଆଉ ଡ୍ରେସ୍ ଚେଞ୍ଜ କରିକିନି କୀର୍ତ୍ତନ ଦେଖି ଯାଇଛେଁ। ଆଉ ପୂଜାରେ ଚାର୍ ଯୁଡ଼ା କର୍ତ୍ତା ବସିଥିଲେ। ଆମର୍ ଗାଁର ହିଁ ବସିଥିଲେ, ଅଲଗା ଗାଁର ନାଇଁ ବସି। ଚାର୍ ଯୁଡ଼ା କର୍ତ୍ତା ବସିଥିଲେ। ଆଉ ଆମର୍ ଗାଁ ଛୋଟିଆ ଗାଁ, ମାତ୍ର ଦୁଇଟା ୱାର୍ଡ଼ର ଗାଁ। ବାକି ଏଇ ଛୋଟ ଗାଁରେ ଆମର୍ ଏତେ ବଡ଼ ଆକାରରେ ଗୋଟେ ଯାତ୍ରା ହେବା ବୋଲି କିଏ ବି କେବେ ଭାବି ନାଇଁ ଥାଇ। ଆଉ ବହୁତ ଭିଡ଼ ହେଇଥିଲା, ବହୁତ ଲୋକ ହେଇଥିଲେ। କିଏ ବି କେବେ ଭାବି ନାଇଁ ଥିଲେ ଯେ ଏଡ଼େ ବଡ଼ ଯାତ୍ରା ହେବା ବୋଲି। ଏଇଟା ପ୍ରାୟତଃ ମାନେ ମୋର୍ ବାପା ଅଜା ବି ନାଇଁ ଜାନିଥାଇ, ତାମାନେ ଯେବେ ଖୁଣ୍ଟ ଥିଲା, ମାନେ ହେତ୍କି ବର୍ଷ ପରେ ଏଇଟା ନୂଆ ଖୁଣ୍ଟ ଗଡ଼ା ହେବା। ଆଗୁ ମାଟିର ଖୁଣ୍ଟ ଥିଲା, ଏଇଟା କାଠର ବନା ହେଇଛେ। ମାଟିର ଖୁଣ୍ଟକେ ଉପଡ଼େଇକିନା ରାତିରେ ରାସ୍ତା ବନ୍ଦ କରିକିରି କିହେ ସେଟା ନାଇଁ ଦେଖି। ଆଉ ମା ମାହେଶ୍ୱରୀଙ୍କ ତ ଡୁମାଲ ମାନେ ପୂଜା କରସନ୍, ସମସ୍ତେ ଜାଣିଥିବେ ସେ କଥା। ଡୁମାଲ ମାନେ କୁଡ଼ି କୁଡ଼ାକିନା ସେଟା ଟ୍ରାକ୍ଟରରେ ଲଦିକିନା ନଦୀରେ ଭସେଇ ଆସିଥିଲେ। ସେ ଖୁଣ୍ଟ ଗାଡ଼ି ସାରିଲା ପରେ ତାପରେ ଏଇଟା ଆମେ ଖାଇ ଆସିଛୁଁ। ଖୁଡ୍ଡାରେ ଖାଇବାର୍ ମଜା ବି ଗୁଟେ ଅଲଗା ଏ ନା। ଦେହ ହାତ ମୁଡ଼ ଗୁଡ଼ ଏକେ ସବୁଆଡ଼େ ପକେଇ ପକେଇ ଖାଇବାର୍ଟା। ବହୁତ ଦିନ ପରେ ମୁଇଁ ତାମାନେ ଏନ୍ତା ଖୁଡ୍ଡାରେ ଖାଇଥିଲି। ତାର୍ପରେ ଆମେ ଇଟା ପଲେଇ ଆସିଛୁଁ କୀର୍ତ୍ତନ ଦେଖି। ଆଉ କୀର୍ତ୍ତନ ଦେଖୁଛୁଁ, କୀର୍ତ୍ତନ ଦେଖବାର୍ ସାଙ୍ଗେ ସାଙ୍ଗେ ବହୁତ ସାରା ସେଲଫି ନଉଛୁଁ, ରିଲ୍ ବନଉଛୁଁ। ଆଉ ଏଥର ଯାତ୍ରାରେ ଏତେ ମସ୍ତି, ଏତେ ମସ୍ତି କରୁଛୁଁ। ଏ ସ୍ନେହା, ଏ ସ୍ନେହା, ଏ ସ୍ନେହା। ସୁଦୂରରୁ ଛୁଟି ଆସିଥିବା ଆମର ସାହିତ୍ୟ ପ୍ରେମୀ, କଳା ପ୍ରେମୀ, ଭାଗବତ ପ୍ରେମୀ ତଥା ଏଠାରେ ଉପସ୍ଥିତ ଥିବା ସମସ୍ତ ଭକ୍ତମାନଙ୍କର ଚରଣତଳେ ମୁଁ ନତମସ୍ତକ ହେଉଛି। ଆଉ ଯାତ୍ରାରେ ଏତେ ମଜା, ଏତେ ମସ୍ତି ଲାଗଲା ଯେ ପୁରା ନାଇଁ କହୁନ। ଆଉ ଦଶହରା ମାସ୍ ମାନକୁ ଆଉ କେଭେ ତାମାନେ ବେଶୀ ଲୋକ୍ ଆଉ ନାଇଁ ଆସବାର୍ ମା ଘର୍ ମାନକୁ, କିନ୍ତୁ ଯାତ୍ରାକେ ସମସ୍ତେ ଭେଟ୍ ପଡ଼ିଥିଲୁ, ବହୁତ ମଜା ଲାଗିଥିଲା। କୀର୍ତ୍ତନ ଦେଖି ସାରିଲା ପରେ ଟିକେ ବୋର୍ ଲାଗଲା, ତ ଆମେ ଏଇଟା ମୀନା ବଜାର କାଣା କାଣା ଆସଲାନ, ବେଶୀ ମୀନା ବଜାର ନାଇଁ ପଡ଼ି, ଆଉ କମ୍ ପଡ଼ିଥିଲା ପହିଲା ଦିନ। ଦୁଇ ନମ୍ବର ଦିନ ଟିକେ ବେଶୀ ପଡ଼ଲାନ ବୋଇଲେ ଯାଉଁ ବୁଲି ଆସ୍ମା ବୋଲି ଏଇଟା ଆମେ ବୁଲି ଆସିଥିଲୁ। ତାପରେ ଏଇଟା ହେଲା ରାତି, ରାତିରେ ମୁଇଁ ଏଇଟା ବିଟୁକେ ଶାଢ଼ୀ ପିନ୍ଧେଇ ନେମି, ତ ମୁଇଁ ଘରୁ ମେକଅପ୍ କରିଦେଇଛେଁ। ଆଉ ଦୁଇ ନମ୍ବର ଦିନ ବି ମୁଇଁ ଶାଢ଼ୀ ପିନ୍ଧାବାର୍ ଲାଗି ଯାଇଥିଲି। ଏଇଟା ଶାଢ଼ୀ ପିନ୍ଧି ଆନିକି ଷ୍ଟେଜ୍ ସାମ୍ନାରେ ଏଇଠି ଫଟୋ ହଉଛେ। ଶାଢ଼ୀ ପିନ୍ଧାଲା ବେଲେ ଟାଇମ୍ ନାଇଁ ଥେ, ବହୁତ ହରବରରେ ଶାଢ଼ୀ ପିନ୍ଧାଲି, କାଁ କରି କି ମହାରାଜ ପଲେଇ ଆସିଥିଲେ ନା ଷ୍ଟେଜ୍ ନିକେ, ତ ସେମାନେ ବି ନାଚବାର୍ ଲାଗି ହରବର ହଉଥିଲେ। ସାଙ୍ଗେ ସାଙ୍ଗେ ଶାଢ଼ୀ ପିନ୍ଧେଇଦେଲି ଆଉ ପଲେଇ ଆସ୍ଲୁ। ତାପରେ ଏଇଟା ବସିକି ଦେଖଲା ବେଲେ ଏଇଟା ସେଲଫି ନଉଥିଲୁ। ନାନୀ, ବୁହେନ୍ ସମସ୍ତେ, ଛୁଆ ପୁତାମାନେ ସମସ୍ତେ ଥିଲେ ଆଉ ସେଲଫି ନେଇଛୁଁ ଏଇଟା। ଭିତର ଡାନ୍ସ ଭିଡ଼ିଓଟା ମୁଁ ଏଥିରେ ନାଇଁ ଦେବାର୍, ଭିଡ଼ିଓରେ ଏଡ଼୍ ନାଇଁ କରବାର୍। କାଁ କରିକେ ସେଟା ଯାହା କଲେ ବି 3 ମିନିଟ୍, 4 ମିନିଟ୍, 5 ମିନିଟ୍ର ଭିଡ଼ିଓ ଅଛେ, ତ ବହୁତ ଲମ୍ବା ହେଇଯିବା ଭିଡ଼ିଓ। ତ ସେ ଡାନ୍ସ ଭିଡ଼ିଓ ମାନେ ମୁଇଁ ଏକଲା ଏକଲା କରିଦେମି। କେନ୍ସି ବି ଡାନ୍ସ ଭିଡ଼ିଓ ମୋର୍ ଭିଡ଼ିଓରେ ମୁଇଁ ଏଡ଼୍ ନାଇଁ କରବାର୍, ଖାଲି ଫଟୋ ମାନେ ଯାହା ଏଡ଼୍ କରୁଛେଁ। ଭିଡ଼ିଓ ଦେଖିବେ ଆଉ ଭିଡ଼ିଓ ଦେଖିଲେ ପୂଜା କେନ୍ତା କାଣା ହେଲା କି ମହିଷାସୁର ଦରବାରରେ କାଣା ହେଲା, ଆପଣମାନେ ଜାନିପାରବେ, ଦେଖିପାରବେ, ଏନ୍ଜୟ ନେବେ ଭିଡ଼ିଓ ଦେଖିକିନା। ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖିବେ। ଏତ୍କିରେ ହିଁ ଆଜିର ଭିଡ଼ିଓକେ ବନ୍ଦ କର୍ମା। ତ ଲାଷ୍ଟ ଦିନର ଭିଡ଼ିଓକେ ଦେଖବାର୍ ଲାଗି ୱେଟ୍ କରିଥିବେ। ଟାଟା, ବାଏ।